ହାଏ ସାଙ୍ଗମାନେ, ସମସ୍ତଙ୍କୁ ମୋର୍ ଜୁହାର। ଫିର୍ ଗୁଟେ ମୋର୍ ନୂଆ ଭିଡିଓକେ ଆପଣମାନକେ ସମସ୍ତଙ୍କୁ ସ୍ୱାଗତ। ତ ଆଜ୍ ମୁଇଁ ଆନିକରି ଆଇଛେଁ ଆପଣମାନକର୍ ଲାଗି ଖାସ୍ କରି ଆମର୍ ଦେଶୀ ପିଠାମଡ଼ା, ଯେନ୍ଟାକି ଆମର୍ ରହିଛେ ମଡ଼ା ଆଉ ପିଠା। ତ ଚାଲୁନ୍ ଦେଖମା ଆମେ ଫୁଲ୍ ଭିଡିଓ ବନାବାରଟା। ଏଟା ରହିଛେ ମଡ଼ା, ଏଟା ସୁଆଁଲି ପିଠା। ତ ମୁଇଁ ସୁଜିର ବନଉଛେଁ ଏଟା। ସୁଜିର ପହେଲା ମୁଖଲି ବିହନ୍କେ ଟିକେ ଭାଜି କରି ଏଟାକେ ଦଲି ଦେମା, ଚୁରି ଦେମା ତାର୍ ମାନେ। ଆଉ ଏଟା ସୁଜିର ଜତନି ଘାଣ୍ଟି ଦେମା। ଘାଣ୍ଟି ଦେଲା ପରେ ଆମେ ଗୋଲ୍ ଗୋଲ୍ କରିଦେମା ଗିନା ଗିନା ବାଗି। ଆଉ ସେ ଆମର୍ ମୁଖଲି ବିହନ୍ ପୁର୍କେ ଭରିଦେମା ଆମେ ଭିତରେ। ଆଉ ଏଟାକେ ଚୁଟି ଦେମା ଭଲସେ, ହାତେ ଟିକେ ଗୋଲ୍ କରିଦେମା। ହେନ୍ତା କରି କରି ଆମେ ସବୁ ମଡ଼ା ବନାମା। ଆର୍ ସୁଆଁଲି ପିଠା ବନାବାରଟା ହାତେ ବନାଲେ ବି ହେସି, ନାଇହେଲେ ଆମର୍ ରୁଟି ବେଲ୍ଲା ବାଗି ବେଲି କରି ହେଟାକେ ଗିଲାସ୍ ଥି ଖାପି ଦେଲେ ବି ଗୋଲ୍ ଗୋଲ୍ ହେସି, ପୁରା ସମାନ ସାଇଜ୍ ହେସି। ତ କିଏ କିଏ ଏନ୍ତା ମଡ଼ା ପିଠା ପସନ୍ଦ କରସନ୍ ଖାଏବାର୍ ଲାଗି, ଜରୁର୍ କହେବେ। ତ ଏଇଟା ହେଇଗଲା ଆମର୍ ମଡ଼ା ଆଉ ଏଇଟା ସୁଆଁଲି ପିଠା। ତ ଇହାଦେ କଢ଼େଇରେ ତେଲ୍ ଗରମ୍ କରି କରି, ଗରମ୍ ହେଲା ପରେ ଆମେ ଛାଣିଦେମା ତିନିଟା ଚାରିଟା ଲେଖା। ତ ଟିକେ ଲାଲ୍ କଲର୍ ହେଇ ଆସ୍ଲେ ଯାଇ କାଢ଼ିଦେମା, ହେଇଯିବା ଜନା ପଡ଼ବା ଟିକେ ଲାଲ୍ କଲର୍। ଦେଖ, ଏଇଟା ହେଇଗଲା ଆମର୍ ମଡ଼ା। ତ ଏନ୍ତା କରି କରି ସବୁକେ ଆମେ ଛାନିଦେମା। ମଡ଼ାକେ ବି ଛାନ୍ମା ଆଉ ସୁଆଁଲିକେ ବି ଛାନିଦେମା। ସବୁ ହେଇଯିବା ରେଡ଼ି ଆମର୍ ମଡ଼ା ସୁଆଁଲି। ତ କାହା କାହାକେ ଏନ୍ତା ପିଠାମଡ଼ା ବହୁତ ପସନ୍ଦ ଲାଗ୍ସି, କମେଣ୍ଟ ବକ୍ସରେ ଜଣାବେ। ତ ମୋର୍ ଭିଡିଓ ଆପଣମାନକେ କେନ୍ତା ଲାଗଲା, ଜରୁର୍ କହେବେ। ତ ହେଇଗଲା ଫାଇନାଲି ଆମର୍ ପିଠାମଡ଼ା ରେଡ଼ି। ତ ଚାଲ ଯିମା ଖାଇ। ମୋର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବାର୍ ନି ଭୁଲବେ।